ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେ ଆପଣମାନକୁ ଆମର ଚ୍ୟାନେଲ ଦିଶା ସମ୍ବଲପୁରୀ ବ୍ଲଗକେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ସମସ୍ତେ ବହୁତ ଭଲ ଥିବେ, ଘରେ ଥିବେ, ସେଫ୍‌ରେ ଥିବେ। ଆମେ ବି ଘରେ ଅଛୁଁ ଆଉ ପୁରାପୁରି ସେଫ୍‌ରେ ଅଛୁଁ। ଆଉ ମୋର୍ ଆବାଜ କିନି ଟିକେ କେନ୍ତା ପୁରା ଦବି ଦବି ଯାଇଛେ, ତଣ୍ଟି ପୁରା ବସି ଯାଇଛେ। ବିହା ବର୍ ପନ୍ତେନ୍ କିନି ବେଶୀ ଛୁଆମାନେ ହେଇଗଲେ ଟିକେ ରୋଡ଼ା କିଲା ହେଲେ କିନି ଭଲ୍ ନାଇଁ ଲାଗେ, ପୁରା ମୋର୍ ଆବାଜ ବସି ଯାସି। ତ ଇ ଆବାଜର ଲାଗି ବୋଲିକରି କିନି ମୁଇଁ ଗୁଟେ ଜିମି ବଲୁଛେ, କାଏଁ କି ଦିନୁ ଦିନକେ କିନି ମୋର୍ ଆବାଜ ଟିକେ ବସଲା ବସଲା ବାଗି ହେଇତେ ଯାଉଛେ ବେଲେ ଗୁଟେ ଡକ୍ଟର ନୁ ଦେଖାମି ବୋଲୁଛେ। ଡକ୍ଟର ନୁ ଇହାଦେ ଦେଖାମି ବୋଲୁଥିଲି ମାସେ ଆଗନୁ, ବାକି ଇ କୋରୋନା ଲାଗି କିନି ନାଇଁ ଯାଇ ପାରବାର୍। କୋରୋନା ଟିକେ ସରୁ ଆଉ ଜିମି, ମୋର୍ ଆବାଜ ଟିକେ କେନ୍ତା ଦବୁଛେ ଯେ ସେ ବିଷୟ ଦେଖାମି। ଆଉ ଆଜକା ଫେର୍ ମୁଇଁ କେଁ ହେଲା ଇନୁ ବସିଛେ କମି, ବହୁତ ଲୋକ୍ ମତେ ଯେନ୍ ଯେନ୍ ମାନେ ବି ନୂଆ ନୂଆ ସବସ୍କ୍ରାଇବର ମାନେ ଆସୁଛନ୍ କିନି, ସେମାନେ ଡେଲି ମତେ, ନୂଆ ଲୋକ୍ ନାଇଁ ଜାନିଛନ୍ କିନି, ସେମାନେ କମେଣ୍ଟ କରି କହୁଛନ୍, ତମେ ଦିଦି କେନ୍ ଗାଁର, ତମର ଶାଶ୍ ଘର୍ କେନ, ତମର ମା ଘର୍ କେନ, ଇଟା ମାନେ କିନି ଏତ୍କି ଖାଲି କମେଣ୍ଟ ଆସୁଛେ, ଡେଲି ଡେଲି କମେଣ୍ଟ ଆସୁଛେ। ତମେ କେନ୍ କାଷ୍ଟର, ତମର ହଜବେଣ୍ଡ କାଁ କାମ କରସନ୍, ଏନ୍ତା ଖାଲି ଏନ୍ତା କମେଣ୍ଟ ମାନେ ଆସୁଛେ। ତ ଆଉ ତାହାକୁ ମୁଇଁ କିନି, କାଣା କି ରିପ୍ଲାଏ ଦଉଛେଁ ଯେ ମୋର୍ ଇଣ୍ଟ୍ରୋଡକ୍ସନ ଭିଡିଓ ଦେଖ ବୋଲିକରି। ବେଲେ ସେମାନେ ବୋଲୁଛନ୍ କି ତମର ସେ ଭିଡିଓଟା ଭଲ୍ ନାଇଁ ହେଇ, ଜନା ନାଇଁ ଯିବାର୍, କେନ୍ତା କରି କହୁଛ ଯେ ବୋଲିକରି। ଆଉ ଏକ୍ଚୁଆଲିରେ କିନି ସେ ଭିଡିଓରେ ମୁଇଁ କିନି ଦବି ଦବି କରି ଟିକେ କହିଦେଇଥିଲି। ପହଲା ପହଲା କରୁଥିଲି କିନି ବେଲେ ଟିକେ ଟିକେ ଡର ଡର ଲାଗୁଥିଲା। ଡର ବେଲେ ଟିକେ ନର୍ଭସ ଲାଗ୍ସି ଯେନ୍ତା କରି ହେଲେ ବି। ମତେ ବି ଭଲ୍ ନାଇଁ ଲାଗବାର୍ ସେ ଭିଡିଓ ଦେଖଲେ। ତ ମୁଇଁ ଭାବଲି ଫେର୍ ଥରେ ମୋର୍ ଇଣ୍ଟ୍ରୋଡକ୍ସନ ଭିଡିଓ ଟିକେ ବନେଇ ଦେସି। ଇଣ୍ଟ୍ରୋଡକ୍ସନ ଭିଡିଓ, ମୋର୍ ଇଣ୍ଟ୍ରୋଡକ୍ସନ ଦେମି, ଆଉ ତାର ସାଙ୍ଗେ ମୁଇଁ କିଛି ସେ ଚୁଡ଼ିର ଡିଜାଇନ ମାନେ ବି ଦେଖାମି, କେନ୍ତା କେନ୍ତା କରି ଆମେ ସେ ପ୍ଲେନ୍ ଚୁଡ଼ିକେ ବହୁତ ପ୍ରକାରର କରି କରି ପିନ୍ଧି ପାରମା, ସେ ମୁଇଁ ସେଟା ବତାମି ଆଜକା ଆପଣମାନକୁ। ମୋର୍ ନାଁ ହଉଛେ ସୁବର୍ଣ୍ଣ ସାହୁ, ଆମେ ହଉଛୁ ହଳଦିଆ ତେଲି, ହଳଦିଆ ତେଲି ଆମେ। ଆମର୍ ଟାଇଟିଲ ହଉଛେ ସାହୁ। ମୋର୍ ଶାଶ୍ ଘର୍ ହଉଛେ ବରଗଡ଼ ଡିଷ୍ଟ୍ରିକ୍ଟର ବିଜେପୁର ବ୍ଲକ ନୁ 15 କିଲୋମିଟର ଦୁରିଆ। ଆଉ ମୋର୍ ମା ଘର୍ ହଉଛେ ଖାସ୍ ବରଗଡ଼ ବାନ୍ଧୁଟିକରା ନୁ। ବରଗଡ଼ର ବହୁତ ଲୋକ୍ ମତେ ଚିହ୍ନିଛନ୍, ଜାନିଛନ୍ ବିଲ, ବହୁତ ଲୋକ୍ କମେଣ୍ଟ ବି କରସନ୍ ମତେ। ଆଉ ମୋର୍ ହଜବେଣ୍ଡ ପଞ୍ଚାୟତ ଡିପାର୍ଟମେଣ୍ଟରେ ଜବ୍ କରୁଛନ୍ ସେ। ଆମେ ଇହାଦେ ତିନିଟା ମେମ୍ବର ଅଛୁଁ, ଆଉ ମୋର୍ ଶାଶ୍ ଘରେ ମୋର୍ ଦିଅର୍ ଘର୍ ସାଙ୍ଗେ ରହେସନ୍, ଆମର୍ ସାଙ୍ଗେ ନାଇଁ ରହନ୍। ଆଉ ଆମେ, ମୋର୍ ଝିଅ ଗୁଟେ, ମୋର୍ ହଜବେଣ୍ଡ, ମୁଇଁ ଅଛୁଁ। ଆଉ ଆମେ ଏତ୍କି ଅଛୁଁ, ତିନି ଜଣ ଅଛୁଁ। ଆଉ ମୁଇଁ ଇହାଦେ ହାଉସ ୱାଇଫ ହେଇଛେଁ, ଇହାଦେ ବର୍ତ୍ତମାନ ୟୁଟ୍ୟୁବରଟେ ହେଇଗଲିନ। ଆଉ ମୁଇଁ ବହୁତେ ଧନ୍ଦା ପଟାରେ ଇହାଦେ ଅଛେଁ ବୋଲୁନ୍ ତ। ଫାଷ୍ଟରୁ ଯଦି କହେମି ବୋଲେ, ଫାଷ୍ଟରୁ ମୁଇଁ ସିଲେଇ ଶିଖଲି, ପହେଲାରୁ ହାଉସ ୱାଇଫ ଥିଲି, ତାପରେ ସିଲେଇରେ ମନ୍ କଲି, ଫେର୍ ସିଲେଇର ବି ହେଲା, ସକ୍ସେସ ହେଲି ସେଥି। ତାପରେ ଦୁକାନଟେ ଦେଲି, ତାପରେ ଇହାଦେ କମ୍ପ୍ୟୁଟର ଶିଖିଗଲି, ବାକି କମ୍ପ୍ୟୁଟର ଥିନ୍ ଆମର ଆଜ୍ଞା ରାନ୍ଧି କରି ଖେଇ ନାଇଁ ପାରଲେ, ସେଥିନ୍ ବି ନାଇଁ ହେଇପାରିଲା, କମ୍ପ୍ୟୁଟର ନାଇଁ ଶିଖି ପାରଲି, ପଲେଇ ଆସଲି ବରଗଡ଼ନୁ। ତାପରେ ପାର୍ଲରରେ ବି ଯାଇଥିଲି, ପାର୍ଲରରେ 15 ଦିନ ରହିଲି, ମୋର୍ ମା ଘରନୁ ଶିଖଲି, ଅଧା ଶିଖଲି ବେଲେ ଖାଲି ବ୍ଲିଚ୍, ଫେସିଆଲ ଏତାଟା ଶିଖି ପାରଲି। 15 ଦିନ କାଣା ଶିଖି ପାରବି? ଫେର୍ ଆମର ଆଜ୍ଞା ବୋଇଲେ ମୁଇଁ ନାଇଁ ଖେଇ ପାରବା ରାନ୍ଧି କରି, ଫେର୍ ପଲେଇ ଆସ ବେଲେ ଫେର୍ ପଲେଇ ଆସଲି ସେନୁ। ଆଉ ବର୍ଷେ ହେଇଛେ ମୁଇଁ ପ୍ରାଇଭେଟ ଜବଟେ କରୁଛେ, ନାବାର୍ଡ ବ୍ୟାଙ୍କର ଗୁଟେ ପ୍ରାଇଭେଟ ଜବରେ ଅଛେ ଇହାଦେ। ଇ ଏସଏଚଜି ମାନଙ୍କର ଏଟା ଆମେ କାମ ମାନେ କରସୁଁ। ଆଉ ଇହାଦେ ଦୁକାନଟେ ବି ଦେଇଛୁଁ, ଆଉ ଇହାଦେ ମୁଇଁ ୟୁଟ୍ୟୁବରଟେ ହେଇଛେଁ। ସବୁଥିନ୍ ଇହାଦେ କରୁଛେଁ, ପ୍ରାଇଭେଟ ଜବ୍ ବି କରୁଛେଁ, ସିଲଉଛେଁ ବିଲ, ତାପରେ ଦୁକାନ ବି ଦେଖସି, ମୋର୍ ଛୁଆକେ ବି ଦେଖସି, ୟୁଟ୍ୟୁବ ବି ଦେଖସି, ସବୁ ମୁଇଁ ନିଜେ ପୁରା ଏକଲା ଦେଖସି। ମୁଇଁ ନିଜେ ପୁରା ଏକଲା କରସି। ଆମର ଆଜ୍ଞା କେନ୍ସି ଦିନ ମତେ ଠଟେ ବଜେଇ ନାଇଁ ହୁଅନ୍, ଖାଲି ଜର୍ ତପ୍ କଲେ ଟିକେ ହେ ତୁନ୍ ତୁନା ଟିକେ ରାନ୍ଧି ଦେସନ୍, ଆଉ କିଛି ନାଇଁ କରନ୍। ତ ଟୋଟାଲ କାମ ମୁଇଁ ଏକଲା କରସି। ଆଉ ତ ଏତ୍କି ମୋର୍ ଇଣ୍ଟ୍ରୋଡକ୍ସନ ବର୍ତ୍ତମାନ ଏତ୍କି ଅଛେ, ଆଉ ଆଗକେ କାଣା କାଣା ହେବା ଯେ ମୁଇଁ ବି ନାଇଁ ଜାନି, କାଣା କାଣା ହେମି ତାଲି ଯେ। ସବୁ ଯେନ୍ଟା ବି ଇଚ୍ଛା କରିଛେଁ କିନି ଏତେ ଦିନ ହେଲାନ ସବୁ କିଛି ହେଇଛେ। ଖାଲି ଘରୁ ବାହାରକେ ବାହାରି କରି ଟିକେ କାମ ନାଇଁ କରି ପାରବାର ବୋଲୁନ୍ ତ, ଯେନ୍ଟା କି ମୋର୍ ଇଚ୍ଛା ଅଛେ ପାର୍ଲରର କୋର୍ସ କରତି କି କମ୍ପ୍ୟୁଟର ଟିକେ ବି ଶିଖବାର ମୋର୍ ଇଚ୍ଛା ଅଛେ। ବାକି କିନି ଆମର ଆଜ୍ଞାକର୍ ଲାଗି କିଛି ନାଇଁ ହେବାର। ଆଉ ଜଣେ ଅଧେ ଯଦି ମୋର୍ ସାଙ୍ଗେ ଥିତେ କି ଆମର ଆଜ୍ଞାକୁ ଭାତ ଯୁଡେ ରାନ୍ଧି କରି ଦେଇ ପାରତେ ବେଲେ କିନି ମୁଇଁ ବହୁତ କିଛି କରତି। ତ କେନ୍ସି ଧନ୍ଦା ତ ନାଇଁ ହେଇପାରିଲା ଯେନ୍ ଯେନ୍ଟା ଚାହୁଁଥିଲି ବେଲେ ଇହାଦେ ଭାବଲି ନାଇଁ, ୟୁଟ୍ୟୁବରେ ହେଲେ ମନ୍ ଦେସି, ୟୁଟ୍ୟୁବ ତ ଘରେ ରହିକରି କରବାରଟେ। ତ ହେଥିଲାଗି ୟୁଟ୍ୟୁବକେ ପଲେଇ ଆସଲି। ଆଉ ଏତ୍କି। ତ ଚାଲୁନ୍ ଇହାଦେ ମୁଇଁ ଆପଣମାନଙ୍କୁ ଦେଖାମି, ମୁଇଁ କେତେ କେତେ ଚୁଡ଼ିର ଡିଜାଇନ ମୁଇଁ ଆପଣମାନଙ୍କୁ ଇହାଦେ ଦେଖାମି। ତ ଫାର୍ଷ୍ଟ ଚାଲୁନ୍ ଗୁଟେ ଦେଖେଇଦେମା ଚୁଡ଼ିର। ଆଉ ଦେଖୁନ୍, ଇଟା ଦେଖୁନ୍। ଇଟା ପ୍ଲେନ୍ ଚୁଡ଼ି ନେଇଛେଁ ଦେଖୁନ୍, ଆଉ ଇଟା ଗୋଲ୍ଡେନ କଲରର ଚୁଡ଼ି ପଟେ ପଟେ ନେଇଛେଁ, ଯେନ୍ଟା କି ଆପଣମାନେ ପିନ୍ଧଲେ ବଡ଼ା ବହୁତ ସୁନ୍ଦର ଦିଶବା। ଦେଖୁନ୍, ଏନ୍ତା କରି ପିନ୍ଧବେ। ଇଟା ଚାର୍ ପଟ, ଇଟା ଚାର୍ ପଟ, ଇଟା ଚାର୍ ପଟ, ମଝି ମଝି ପଟେ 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 ଦେଇ ଦେଇଛେଁ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆଉ ଇଟାକେ ଏନ୍ତା କରି ପିନ୍ଧଲେ ବି ବହୁତ ସୁନ୍ଦର ଦିଶବା ଦେଖୁନ୍। ଦେଖୁନ୍, ଏନ୍ତା କରି ପିନ୍ଧଲେ ବେଲେ ବହୁତ ସୁନ୍ଦର ଦିଶବା। ଆଉ ଇତାର ସାଙ୍ଗେ ପଟ। ଆଉ ଦେଖୁନ୍, ପୁରା ଏନ୍ତା କରି ବି ପିନ୍ଧଲେ କିନି ପୁରା ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଇଟା ମୁଇଁ ଦି ପଟ, ଇନୁ ତିନ୍ ପଟ, ଇନୁ ପଟେ, ଇନୁ ତିନ୍ ପଟ, ଇନୁ ଦି ପଟ, ହେନ୍ତା କରି କରି ଦେଇଛେଁ। ଇନୁ ତିନ୍ ତିନ୍ ପଟ ସବୁ ମଝି ମଝି ଦେଇଛେଁ, ଇଟା ପଟେ ପଟେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଆଉ ଇଟାକେ ଫେର୍ ଅଲଗା ଡିଜାଇନ କର୍ମା, ତ ଏଟାକେ ଏନ୍ତା ରଖିଦେମା। ଏନ୍ତା କରି ପିନ୍ଧଲେ ବେଲେ ବହୁତ ବଢ଼ିଆ ସୁନ୍ଦର ଦିଶବା ଦେଖୁନ୍। ଆଉ ଇଟା ଏତ୍କି। ଆଉ ଇଟା ବି ଦେଖୁନ୍, ଇଟାକେ ଏନ୍ତା କରି ପିନ୍ଧଲେ ବି ଭଲ୍ ଦିଶବା। ଏନ୍ତା ପୁରା ପ୍ଲେନ୍ କରି କରି ଦୁଇ ଆଡ଼େ ଦୁଇ ପଟ ଦେଇଦେମା ଗୋଲ୍ଡେନ କଲରର, ଆଉ ଏନ୍ତା କରି କରି କଲେ ବେଲେ ବହୁତ ସୁନ୍ଦର ଦିଶବା। ଇଟାର ମଝି ପଟେ ଦେଇଦେମା ବେଲେ ପୁରା ବହୁତ ସୁନ୍ଦର ଦିଶବା। ଯେନ୍ତା କରବେ ପୁରା ଇ ଡିଜାଇନକେ ବହୁତେ ପ୍ରକାରର କରି କରି ପିନ୍ଧି ହେବା। ତ ଯେନ୍ତା ଚାହିଁବେ ଆପଣମାନେ ହେନ୍ତା ପିନ୍ଧି ପାରବେ ଦେଖୁନ୍। ଆଉ ଏଇଟା ମତେ ଜଣେ କାଣା କି, ବରଗଡ଼ ଯାଇଥିଲି ବେଲେ ଜଣେ ମତେ କମେଣ୍ଟ କରିଥିଲେ ଯେ ଚୁଡ଼ି ମାନକୁ କେନ୍ତା କେନ୍ତା କରି ପିନ୍ଧି କରି ହେବା ଯେ ସେଟା ଟିକେ ବତାବ ତ ବୋଲିଥିଲେ। ଆମ ରିଲେସନର ଜଣେ ଅନ୍, ସେ କହେବ ଟିକେ ବୋଲିଥିଲେ ବେଲେ ସେଟା ମୁଇଁ ଏଇଟା ତାକର୍ ଲାଗି ଏଇଟା କରିଦେଇଛେଁ ଦେଖୁନ୍। ଦେଖୁନ୍। ହେଲା। ଆଉ ଗୋଟେ ଡିଜାଇନ ଦେଖୁନ୍, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଏନ୍ତା କରି କରି ବୋଲେ ପିନ୍ଧବେ ବେଲେ, ଇଟା ଦେଖୁନ୍, ମୁଇଁ ଶାଗୁଆ କଲରର ଆଉ ଲାଲ କଲରର ନେଇଛେଁ। କେତେ ସୁନ୍ଦର ଦିଶୁଛେ। ଇଟା ପଟେ, ଇଟା ପଟେ, ଇଟା ପଟେ, ଇଟା ପଟେ ଦେଇକରି ପୁରା ପିନ୍ଧବେ, ପୁରା ମସ୍ତ ଦିଶବା ଦେଖୁନ୍। ପ୍ଲେନ୍ ଚୁଡ଼ି ଇହାଦେ ବେଶୀ ଚଲୁଛେ ବୋଲେ ପ୍ଲେନ୍ ଚୁଡ଼ି ଉପରେ ମୁଇଁ ବେଶୀ ଟିକେ ଦେଖେଇଛେଁ। ଆଉ ସେଟା ଗୋଲ୍ଡେନ କଲର ଉପରେ ଦେଖେଇଥିଲି, ଆଉ ଏଇଟା ଦେଖୁନ୍ ଲାଲ କଲର ଆଉ ହଳଦିଆ କଲର ଥିନ୍ ଦେଖେଇଛେଁ, କେତେ ଭଲ୍ ଦିଶୁଛେ ଦେଖୁନ୍, ମୁଇଁ ପାଖକେ ଆନସି। ଆଉ ଲାଲ କଲର ଆଉ ଏଇଟା ହଳଦିଆ କଲର ଥିନ୍ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ପିନ୍ଧଲେ ଭଲ୍ ଦିଶବା। ଆଉ ଏଇଟାକେ ବିଲ ହେନ୍ତା, ଏ ଲାଲ ଆଉ ଏଇଟା ଦେଖୁନ୍, ହେନ୍ତା କରି କରି। ଦେଖୁନ୍, ଇଟା ଯେନ୍ତା କରିଥିଲି, ମୁଇଁ ଏଟାକେ ବିଲ ହେନ୍ତା କରିଛେଁ ଦେଖୁନ୍। କେତେ ବଢ଼ିଆ ଦିଶୁଛେ ନା? ଠିକ୍ ହେ, ଛପଟିଆ ଚୁଡ଼ି ଯେନେ ଥିସି କେ, ହେ ଛପଟିଆ ଚୁଡ଼ିକେ ହେତିନ୍ ଦେଇ କରି କରିଦେଇଛେଁ ଦେଖୁନ୍। ଇଟା ବି କେତେ ଭଲ୍ ଦିଶୁଛେ, ସୁନ୍ଦର ଦିଶୁଛେ। ଇଟା ଇ ଚୁଡ଼ି ନେଇଛେଁ, ହଳଦିଆ ଚୁଡ଼ି ପଟେ ଆଉ ଲାଲ ଚୁଡ଼ି, ଫେର୍ ହଳଦିଆ ଚୁଡ଼ି, ଫେର୍ ଏନ୍ତାଟା ଗୁଟେ, ଫେର୍ ହଳଦିଆ ଚୁଡ଼ି, ଲାଲ ଚୁଡ଼ି। ତ ଏନ୍ତା କରି କରି ପିନ୍ଧଲେ ବେଲେ ପୁରା ବହୁତ ବଢ଼ିଆ ଦିଶବା। ଦେଖୁନ୍। ତାପରେ ଆଉ ଗୁଟେ ଦେଖୁନ୍, ଦେଖେଇ ଦଉଛେଁ। ଇଟା ଦେଖୁନ୍, ଇ ଚୁଡ଼ିଟା ଦେଖୁନ୍, ଇଟା ବି ପୁରା ବହୁତ ସୁନ୍ଦର ଦିଶବା। ଇଟା ସେ ମୋଟା ମୋଟା ଚୁଡ଼ି ନାଇଁ ମିଲସି କେଁ, ମୋଟା ମୋଟା ଚୁଡ଼ି ପଟେ ପଟେ, ଆଉ ଇଟା ଲାଲ ଚୁଡ଼ି, ହଳଦିଆ ଚୁଡ଼ି, ଲାଲ ଚୁଡ଼ି, ଇନୁ ଫେର୍ ମଝି ଗୁଟେ ଲାଲ ଚୁଡ଼ି ଦେଇଛେଁ, ଫେର୍ ଗୁଟେ ତାର ଚୁଡ଼ି, ପୁରା ପିନ୍ଧଲେ ବହୁତ ସୁନ୍ଦର ଦିଶବା ଦେଖୁନ୍। ଆଉ ଜଣେ ଆସିଛନ୍ ଆମର୍ ଗାଁର, ଆଉ କିନି କହୁଛନ୍ ଏଟା, କାଲି କାଁକଣା ଦେଖୁଥିଲୁ ବୋଲିକରି। ଆଉ ଇଟାକେ ଦେଖୁନ୍, ମତେ ତ ବେଶୀ ଇଟା ଭଲ୍ ଲାଗଲା ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଶାଗୁଆ କଲର ଦି ଇଟା ଭଲ୍ ଲାଗୁଛେ ନା? ଇଟାକେ ବିଲ ହେନ୍ତା, ଇ ମଝି ଶାଗୁଆ ଶାଗୁଆଟା ଫେର୍ ଦୁଇ ଦୁଇ ପଟ ଦେଇଦେମା ବେଲେ ବିଲ ବହୁତ ସୁନ୍ଦର ଦିଶବା। ଦେଖୁନ୍, ଫେର୍ ଏନ୍ତା କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏନ୍ତା କରି ପିନ୍ଧଲେ ପୁରା ମସ୍ତ ଦିଶବା। କେନ୍ତା ଦିଶୁଛେ ଦେଖୁନ୍, ଭଲ ଲାଗୁଛେ ନା? ଏଟା କେନ୍ତା, ଇ କଲର ବି ବହୁତ ସୁନ୍ଦର ଲାଗୁଛେ। ଏଟା ମୁଇଁ ଆଜି ଚାର୍ ପଟ ଦେଇ ଦେଇଛେ, ଆଉ ସାଇଡ୍ ସାଇଡ୍ ଆଡେ ଆଉ ପଟେ ଲାଗବା। ଦେଖୁନ୍, ଦେଖୁନ୍ କେତେ ସୁନ୍ଦର ଦିଶୁଛେ ଯେ, ଭଲ ଲାଗୁଛେ ନା? ସବୁ ଚୁଡ଼ିକେ ଖାଲି ଅଲଗା ଅଲଗା ଡିଜାଇନ କରବାର ଅଛେ, ଏନ୍ତା ସେମ୍ ଚୁଡ଼ିକେ ଅଲଗା ଅଲଗା ଡିଜାଇନ କରି କରି କେନ୍ତା କରି ପିନ୍ଧବେ ଯେ, ହେଟା ମୁଇଁ ବତେଇ ଦଉଛେ। ଆଉ ଇହାଦେ ପ୍ଲେନ୍ ଚୁଡ଼ି ଭଲ ଲାଗୁଛେ, ଆଉ ଇଦିନ ବିଲ କିନି ଏନ୍ତା ଅଲଗା ଅଲଗା କଲର ଦେବେ ବି ଭଲ ଦିଶବା। ଇଟା ଗୁଟେ ଗଲା, ଆଉ ଇଟା ଗୁଟେ ଦେଖୁନ୍, ସେଟା ପଟେ ପଟେ ନେଇଥିଲି, ଏଟା ଦୁଇ ଦୁଇ ପଟ। ଇଟା ଦେଖୁନ୍, କଫି କଲରର ଚୁଡ଼ି ଆଉ ଶାଗୁଆ କଲରର ଚୁଡ଼ି, ସବୁ ଦୁଇ ଦୁଇ ପଟ, ଦୁଇ ଦୁଇ ପଟ, ଦୁଇ ଦୁଇ ପଟ ନେଇଛେ। କେତେ ସୁନ୍ଦର ଦିଶୁଛେ। ଇଟା ସାଙ୍ଗେ ସାଙ୍ଗେ ଇ ଦେଖୁନ୍, କେତେ ସୁନ୍ଦର ଦିଶଲା ଯେ। ଇଟାକେ ନାଇଁ ଦେଲେ ବିଲ ଭଲ ଦିଶବା, ଇଟାକେ ଦେଲେ ବିଲ ଭଲ ଦିଶବା। ଦେଖୁନ୍, କେତେ ଭଲ ଲାଗୁଛେ। ବେଶୀ କରି କଫି କଲର ଆଉ ଇ ଶାଗୁଆ କଲର ଉପରେ ବେଶୀ ମତେ ପସନ୍ଦ ଲାଗୁଛେ। ଆପଣମାନଙ୍କୁ କେନ୍ କଲରର ଚୁଡ଼ି ଭଲ ଲାଗଲା ଯେ କମେଣ୍ଟ କରି କରି କହେବେ। ଦେଖୁନ୍, ବହୁତ ସୁନ୍ଦର ଦିଶୁଛେ। ଆଉ ଏଟା ଦେଖୁନ୍, ଏଟା ଖାଲି ସେ ଚାରି ପଟିଆ ଚୁଡ଼ି ହେ। ଆଉ ଏଟା ଦେଖୁନ୍, ସବୁ କଲରର ମିକ୍ସ କରିଦେଇଛେ ମୁଇଁ। ଇଦିନ କିନି ଲାଲ କଲର, ଶାଗୁଆ କଲର ସବୁ ଷ୍ଟୋନ ମାନେ ଲାଗିଛେ ବେଲେ ମୁଇଁ ଭାବଲି ସବୁଦିନ ମିକ୍ସ କରିଦେଲେ ଭଲ ଦିଶବା ବୋଲି, ସବୁ ଚୁଡ଼ି ଗୁଟେ ଗୁଟେ ଦେଇଦେଲେ ଭଲ ଦିଶବା ବୋଲି କରି ପିନ୍ଧଲେ ଭଲ ଦିଶବା। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଏଟା ଦୁଇ ପଟ, ଏଟା ଦୁଇ ପଟ, ଏଟା ଦୁଇ ପଟ, ଫେର ଲାଲ କଲର ପଟେ, ଫେର ଏଟା ଗୁଟେ, ଫେର ଏଟା ଲାଲ କଲର ଗୁଟେ, ଶାଗୁଆ କଲର ଯୁଡ଼େ, ହଳଦିଆ କଲର ଯୁଡ଼େ, ଫେର ଲାଲ କଲର ଯୁଡ଼େ, ଏନ୍ତା କରି ଦେଇକରି ପିନ୍ଧବେ ବେଲେ ପୁରା ମସ୍ତ ଦିଶବା। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଯେ। ଗୋଲ୍ଡେନ କଲର ଚୁଡ଼ି ଦେଇଦେମା ଚାର୍ ପଟ, ଆଉ ଇ ଚୁଡ଼ି ଦେଇଦେମା ଛଅ ପଟ, ଆଉ ଇ ଚୁଡ଼ି, ଲାଲ ଚୁଡ଼ି ଦେଇଦେମା ଛଅ ପଟ, ଫେର ଗୋଲ୍ଡେନ କଲରର ଗୁଟେ ଗୁଟେ ଦେଇଦେମା ବେଲେ କେତେ ସୁନ୍ଦର ଦିଶବା ଦେଖୁନ୍। କେନ୍ତା ଦିଶୁଛେ ଦେଖୁନ୍। ସବୁ କଲର ଭଲ ଲାଗୁଛେ ନା? ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଇଟାକେ ବିଲ ହେନ୍ତା golden colour, red colour, golden colour, red colour କରି କରି ପିନ୍ଧମା ବେଲେ ମସ୍ତ ଦିଶବା, ପୁରା ବଢିଆ ଦିଶବା। ଦେଖେଇ ଦଉଛେ ମୁଇଁ। ଦେଖୁନ୍ କେତେ ସୁନ୍ଦର ଦିଶଲା ଯେ। ଆପଣମାନଙ୍କର ଯେନ୍ତା ଇଚ୍ଛା ହେନ୍ତା ପିନ୍ଧି ପାରବେ, ଆଉ ମତେ କମେଣ୍ଟ କରି କରି କହେବେ କେନ୍ଟା ତା ଆପଣମାନଙ୍କୁ ବେଶୀ ଭଲ ଲାଗଲା ଯେ। ତ ଆଜିର ଲାଗି ଏତ୍କି। ଆପଣମାନଙ୍କୁ କେନ୍ ଡିଜାଇନ ଭଲ ଲାଗଲା ଯେ ଆପଣମାନେ ମତେ କମେଣ୍ଟ କରି କରି କହେବେ, କେନ୍ କଲରର ଏ ଯେ। ତ ଯଦି ମୋର ଭିଡିଓ ଭଲ ଲାଗବା ବେଲେ ଲାଇକ୍, ସେୟାର, କମେଣ୍ଟ କରବାର କେ ନାଇଁ ଭୁଲବେ। ଆଉ ଯେନ୍ ମାନେ ବି ନୂଆ ଅଛନ୍, ପ୍ଲିଜ ସବସ୍କ୍ରାଇବ କରିଦେବେ। ଭିଡିଓ କେ ଦେଖୁଛନ୍ ବାକି ସବସ୍କ୍ରାଇବ ନାଇଁ କରବାର, ତ ସବସ୍କ୍ରାଇବ କରିଦେବେ। ଆଉ ପାଖେ ଥିବା ବେଲ୍ ଆଇକନ୍ କେ ବି ପ୍ରେସ୍ କରିଦେବେ, ଯେନ୍ଥି କି ଆପଣମାନଙ୍କୁ ନୋଟିଫିକେସନ ପଲେଇ ଯିବା। ଯେତେବେଲେ ମୁଇଁ ଭିଡିଓ ଛାଡ଼ମି, ଆପଣମାନେ ଫାର୍ଷ୍ଟ ଦେଖି ପାରବେ। ଆଉ ଭିଡିଓ କେ ଫୁଲ ୱାଚ୍ କରି କରି କଣ୍ଟେଣ୍ଟ ଉପରେ ଗୁଟେ କମେଣ୍ଟ କରିଦେବେ। ଆଉ ଯଦି ଯାହାକେ ଭଲ ନାଇଁ ଲାଗବା ବେଲେ ନାଇଁ ଦେଖିବେ। ଭିଡିଓ କେ ନେକ୍ସଟ ଏଣ୍ଡ କରମା ନେକ୍ସଟ ଭିଡିଓରେ। ବାଏ।